ହ୍ୟାଲୋ, ହାଏ, ନମସ୍କାର। ଆଉ ମୋର୍ ଯେତ୍କି ସବସ୍କ୍ରାଇବର ଭାଇମାନେ ଅଛନ୍, ସବୁ ଭଲରେ ଥିବେ, ମୋର୍ ଆଶା, ଭରସା, ବିଶ୍ୱାସ। ଆଜି ଆସ, ଆମ ଗାଇଦର ଗ୍ରାମର ଗୋଟେ ଜଗନ୍ନାଥ ମନ୍ଦିର ବନୁଛେ, ସେ ମନ୍ଦିରର ମୁଇଁ ଗୋଟେ ଛୋଟିଆ ବ୍ଲଗ୍ ଭିଡ଼ିଓ ବନଉଛେ, ଦେଖନ୍। ଆଉ କେନ୍ତା ମନ୍ଦିର ବନିଛେ, ଟିକେ ଆପଣଙ୍କ ମତାମତ ଟିକେ ରଖବେ। ଭଲ୍ ଲାଗଲା ବୋଲେ ବେଶୀ କିଛି ନି, ଛୋଟିଆ ଲାଇକ୍ ଟିକେ କରିଦେବେ। ମନ୍ଦିର କେନ୍ତା ଅଛି, ଡିଜାଇନ ତ ବଢ଼ିଆ କାଟିଛନ୍ ମହାରଣା ମାନେ। ଆଉ ଦେଖନ୍, ଏଟା ରବ୍ ବି ମାରିଛନ୍। କାମ ତ କମ୍ପ୍ଲିଟ୍ ନାଇଁ ହେବାର୍, ବହୁତ କେ ବାକି ରହିଯାଇଛି। ଆଉ ଦେଖନ୍, ମୁଇଁ ସାମ୍ନା ପଟର ଫୁଲ୍ କେନ୍ତା କାଟିଛନ୍, ଗୋଟେ ସାଇଡ୍ ତଲରଟା ଫୁଲ୍ ତ ବହୁତ ବଢ଼ିଆ କାଟିଛନ୍। ବାକି ଆପଣମାନକେ କେନ୍ତା ଲାଗ୍ବା କହି ନାଇଁ ପାରେ। ଦେଖୁନ୍, ଇଟା ଆମର ମହାରଣା ମାନେ ତାଙ୍କର କଣ୍ଟାକ୍ଟ ନମ୍ବର ଦେଇଛନ୍, କାରିଗର ହାଡ଼ୁ। ମୋବାଇଲ ନମ୍ବର ଦେଇ ଦେଇଛନ୍ ତଲେ, 94799872। ଆଉ ଭିତରେ ଦେଖୁନ୍, ଜୟ ବିଜୟର ଦୁଇଟା ମୂର୍ତ୍ତି ବନିଛେ। କାମ ତ ବହୁତ ଗୁଡ଼ା ବାକି ରହିଯାଇଛେ। କାମ ବନ୍ଦ କରିକି ଏବେ ଯାଇଛନ୍ ତାଙ୍କର ଘର ମିସ୍ତ୍ରୀ ମାନେ। ଆଉ ଦେଖୁନ୍, ପଛଆଡ଼େ ଏଇଟା ତ ବାକି ରହିଛେ, ପଛଆଡ଼େ ତ ପ୍ଲସ୍ତର ଟୋଟାଲ ନାଇଁ କରବାର୍। ଆଉ ଦେଖୁନ୍, ଆଗାଡ଼ି ଜଷ୍ଟ ଟିକେ ପ୍ଲାଷ୍ଟର ମାରି ଦେଇଛନ୍, ସେମାନେ ତାଙ୍କର ଘର ଯାଇଛନ୍। ଆଉ ଆସିଲେ କାମ କମ୍ପ୍ଲିଟ୍ କରବେ, 1.5-2 ମାସ ଲାଗିଯିବା ବୋଲି କହୁଥିଲେ। ବାକି ବହୁତ ଜଲ୍ଦି ମନ୍ଦିର କାମ କ୍ଲିୟର ହେଲେ ପ୍ରତିଷ୍ଠା କର୍ମା। 20 ଦିନ ଉପରେ।